ହାଇ ଗାଇସ୍, ମୋର୍ ନାଁ ହଉଛେ ଆଲୋକ ଆଉ ମୁଇଁ ଗୁଟେ ମନ୍ଥର ଚ୍ୟାଲେଞ୍ଜ ନେଇଛେଁ, ଯେନ୍ଟା କି ରନିଂ କରିକିନା ମୋର୍ ବଡିର କାଣା ଇମ୍ପ୍ରୁଭ ହଉଛେ। ଆଉ ଆଜି ହଉଛେ ଚ୍ୟାଲେଞ୍ଜର 5 ନମ୍ବର। ଆଉ ସକାଲୁ ସକାଲୁ ବାବୁଲୁ ଦା ଆଉ ମୁଇଁ କିନା ବାହାରି ଯାଏସୁଁ ଯିବାର୍ ଲାଗି ଗ୍ରାଉଣ୍ଡ ନି। ଆଉ ଆଜିକା ସକାଲୁ ଟିକେ ଟିକେ ଥଣ୍ଡା ବି ଲାଗୁଛେ, ଜାନିଛ ତ ଏଟା ଖରା ମାସ ହେଇଗଲାନ ଷ୍ଟାର୍ଟ। ଆଉ ଆଜିକା ସକାଲୁ ଯେନେ ଥଣ୍ଡା ବି ଟିକେ ଟିକେ ଲାଗୁଛେ। ଗ୍ରାଉଣ୍ଡ କେ ବି ପଲେଇ ଆସ୍ନୁ ଆଉ ଇଆଡେ ତ ଦା ମାନେ ରନିଂ ବି କରୁଛନ୍। କେତେ ସକାଲୁ ନୁ ଆସିଛନ୍ ଯେ, ବୋଧେ ଆମେ ଲେଟ୍ କରିଦଉଛୁ କାଏଁ ହେଲେ ଗ୍ରାଉଣ୍ଡ କେ ଆସବାର୍। ଆମେ ତ ଆର୍ ଟିକେ ଜଲ୍ଦି ଆଇଲେ ଟିକେ ଭଲ୍ ହେତା କାଏଁ ହେଲେ। ଆଉ ଆଜିକା ରନିଂ କରବାର୍ ଆଗରୁ ମୁଇଁ ଏକ୍ସରସାଇଜ ନେଇ କରବାର୍, ଯେନ୍ଟା କି ଚାଲି ସାରଲା ପରେ ଦେଖମି କେତେ ରାଉଣ୍ଡ ମୁଇଁ ଦୌଡ଼ି ପାରୁଛେଁ ଯେ। କେତେ ରାଉଣ୍ଡ ଗଲାନ? 10। ଏ ଶଲା ରେ, 10 ରାଉଣ୍ଡ ପରେ ଗଲାନ। ଆଉ ଦୁଇ ରାଉଣ୍ଡ ଚାଲି ସାରଲା ବାଦ ଆମେ ଫେର୍ ୟା ରନିଂ କରବା ଷ୍ଟାର୍ଟ କରିଦେସୁଁ। ଆଉ ଆଜିକା ଭାବିଛେଁ କି ଯେତେ ରାଉଣ୍ଡ ଯିବା ନନଷ୍ଟପ୍ ମାରତିଲ୍ ଯିମି ଗୋଡ଼ ହାତ ଚିଆବାର୍ ତକ୍ ପୁରା। ଆଉ ମୁଇଁ ଭାବିଥିନି କି 10 ରାଉଣ୍ଡ ତକ୍ ନ ମାରି ପାରମି କେଁ ବୋଲି, ଆଉ ବାବୁଲୁ ଦାର ଦେଖା ସୁଖା ମୁଇଁ ମାରିଦେନି ପୁରା 16 ରାଉଣ୍ଡ ଆଜିକା। ଆଉ ଦେଖିଥିଲ କି କାଲି ମୁଇଁ ପାଞ୍ଚ ରାଉଣ୍ଡ ନ ମାରିକିନା ଥକି ଯାଇଥିନି, ଆଉ ଆଜିକା ପୁରା ନନଷ୍ଟପ୍ ମାରିଛେଁ ମୁଇଁ 16 ରାଉଣ୍ଡ, ଯେନେ ବିନା ଅଟକିକି। ଆଉ ଗ୍ରାଉଣ୍ଡ ହଉଛେ ଯେନେ ଗୁଟେ ରାଉଣ୍ଡ କେ 300 ମିଟର, ତ କାଲକୁଲେଟ କରି ଦେଖ କେତେ କିଲୋମିଟର ଦୌଡ଼ିଛେଁ ଯେ ଆଜି। ରନିଂ କରି ସାରଲା ବାଦ ପହେଲା ଏକ୍ସରସାଇଜ ମୁଇଁ କରସି ଯେନେ ଜମ୍ପିଂ ଜ୍ୟାକ୍, ଦୁଇ ସେଟ୍ ଥିସି ଯେନେ 10-10ର। ତାରପରେ ମୁଇଁ କରସି ସାଇଡ୍ ଲଙ୍ଗେସ୍, ଯେନେ ଦୁଇ ସେଟ୍ ଥିସି 7-7ର। ଦେନ୍ ତାରପରେ ମୁଇଁ କରସି ଷ୍ଟୋ ସ୍କ୍ୱାଟ୍, ଯେନେ ଗୁଟେ ସେଟ୍ ଥିସି ଯେନେ 15ର। ତାର ବାଦ କରସି ମୁଇଁ ଫେରିକା ମାଉଣ୍ଟେନ ରନର, ଯେନେ ଗୁଟେ ସେଟ୍ ଥିସି 10ର। ତାର ବାଦ ଫେରିକା ମୁଇଁ ଗୁଟେ ନୂଆ ଏକ୍ସରସାଇଜ ଟି ଶିଖୁଛେଁ, ଯେନେ ଗୁଟେ ବସିକିନା ଠିଆ ଉଠବାର୍। ବହୁତ ଇଜିଲି ଭଲିଆ ଲାଗୁଥିବା, ଲେକିନ ବସଲା ବେଲେ ତ ମୁଇଁ ପଡି ଯାଏସି ପହେଲା ଥର, ଆଉ ସେକେଣ୍ଡ ଟାଇମ ଯେତେବେଲେ ଟ୍ରାଏ କରସି ହେଇଯାଏସି। ଆଉ ଇଆଡେ ଫେର୍ ନିରଞ୍ଜନ ଦା କେନ୍ତା ଏକ୍ସରସାଇଜ ଟେ କରୁଛନ୍ ଦେଖ, ତାକର ପେଟ୍ ଶୁଖାବାର୍ ଲାଗି। ଆଉ ଇଟା କାଣା ଏକ୍ସରସାଇଜ କରୁଛ ବୋଲନି ଯେ ନୂଆ ଏକ୍ସରସାଇଜ ଟେ ଫେରିକା କରସନ୍ ଇଆଡେ। ମୁଇଁ ଭାବୁଥିନି କି ଏନ୍ତା ଷ୍ଟାଇଲ ରେ ତ କମ୍ ବେଲ୍ ନ ରହି ପାରବେ କେଁ ବୋଲି, ଦେଖଲା ବେଲେ ତ 2 ମିନିଟ ରହିଦେଲେ ହୋ ଏନ୍ତା।